ହାଇ ଫ୍ରେଣ୍ଡ, ଆଜିକା ଆପଣମାନଙ୍କର ଲାଗି ଭିଡ଼ିଓ ଗୁଟେ ନେଇକରି ଆସିଛେ, ଯେନ୍ଟା କି ସ୍ୱାଧୀନତା ଦିବସ ଉପଲକ୍ଷେ ଯେନ୍ଟା କି ଧମାକା ଗୁଟେ। ତ ଆପଣମାନେ ସେନକେ କେନ୍ତା କିନା ଇନକମ୍ କରିପାରବେ, ସବୁ ବତାମି। ତ ସେନ ଯେନ୍ଟା କି ଆପଣମାନଙ୍କର ଲାଗି ନେଇକରି ଆସିଛେ ଯେନ୍ ୱେବସାଇଟ୍ ଗୁଟେ, ଯେନ୍ କି ଆପଣମାନେ ସେନ କେନ୍ତା କିନା ଇନକମ୍ କରବେ କି ଆପଣ ଡେଲି ଚେକିଂ କିନା ନିଜର ଆଙ୍ଗ୍ଠି ଟିକେ ଚିପି ଦେବେ, ଯେନ୍ଟା କି ବୁଢ଼ା ଆଙ୍ଗ୍ଠି ହଉ କି ଯେନ୍ ଆଙ୍ଗ୍ଠି ହଉ, ଫିଙ୍ଗର ପ୍ରିଣ୍ଟ ଦେଲା ପରେ ଚେକିଂ। ତ ଆର୍ କାଣା, ସେନ ଆପଣମାନେ ଚେକିଂ କରିକିନା ଇନକମ୍ କରିପାରବେ। ଡେଲି କି ଆପଣକେ 13 ଟଙ୍କା, 15 ଟଙ୍କା, 18 ଟଙ୍କା ଆପଣଙ୍କ ଉପରେ ରହେଲା। ଯେତେଟା ଆପଣ ଯଦି ରେଫର୍ କରିପାରୁଛନ୍ ବେଲେ ସେନ ଆପଣଙ୍କ ରେଫର୍ ଇନକମ୍ କରିପାରବେ। ଯେନ୍ଟା କି ଆପଣକେ ଜଣେ ରେଫର୍ କରୁଛନ୍ ବେଲେ ଆପଣକେ ଗୁଟେ ସ୍ପିନ୍ ଗୁଟେ ମିଲବା, ଯେନ୍ଟା କି ଆପଣ ସ୍ପିନ୍ କରିପାରବେ, ଯେନ୍ଟା କି ଗୋଲ୍ ଗୋଲ୍ କିନ୍ଦ୍ରି କିନ୍ଦ୍ରି କରି, ଯେନ୍ଟା କି 50 ଟଙ୍କା, 10 ଟଙ୍କା, ଯାହାକି 5000 ଟଙ୍କା କି 10,000 ଟଙ୍କା ଯେନ୍ ବି ଥାବା, ସେନ ଆପଣଙ୍କର ଆକାଉଣ୍ଟକେ ଡାଇରେକ୍ଟ ଆଡ଼୍ ହେଇଯିବା। ତ ସେନ୍ତା ତ କିଛି ନାଇଁ ନା। ଆର୍ ଇନଭେଷ୍ଟ ବି ଅଛେ, ଯେନ୍ଟା କି ଇନଭେଷ୍ଟ କରିକିନା ବି ଆପଣ ଇନକେ ଇନକମ୍ କରିପାରବେ। ତ ଯେନ୍ଟା କି ମୁଇଁ କହେବି ଯେ ଯେନ୍ଟା କି ଫ୍ରିନେ ବେଲେ ସାଇନ୍ ଇନ୍ ରେ ମିଲୁଛେ, ସେଟାକେ ଏକା ଆପଣ କରିକିନା ଏକା ଇନକମ୍ କର। ଆର୍ ଯଦି ପାରୁଛନ୍ ବେଲେ, ଯେତେଟା ପାରୁଛନ୍ ବେଲେ ସେତେଟା ରେଫର୍ କରି ପକାଉନ୍। ଯଦି ଏତ୍କି ଏକା କରବେ, ଯଦି ଇନଭେଷ୍ଟ ନାଇଁ କରବେ, ମୁଇଁ କହୁଛେ ଆର୍ ଇନଭେଷ୍ଟ ନାଇଁ କରବେ, ଯେନ୍ଟା କି 1000 ଟଙ୍କା ଯଦି ଇନଭେଷ୍ଟ କରୁଛନ୍, ସେନ ଯଦି ଆପଣକେ ବେଲେ ଡେଲି 25 ଟଙ୍କା ଲେଖା ମିଲବା, ଯେନ୍ଟା କି 3 ଦିନ ପତେ କରିପାରବେ, 75 ହେଲେ ୱିଡ୍ର କରିପାରବେ ସେ 75, ଆରୁ ଆପଣ 1000 ସେଟା ଉଠେଇ ପାରବେ। ତ ମୁଇଁ କହେବି ଆଜିକାଲି ଯେନ୍ଟା କି ୱେବସାଇଟ୍ ମାନେ ଆସୁଛେ, ନୂଆ ନୂଆ ପଇସା ଦଉଛେ, ପେମେଣ୍ଟ ଏବେ ବି ଦଉଛେ, ତ ଇନଷ୍ଟାଣ୍ଟ ପେମେଣ୍ଟ ଦଉଛେ, ତ ପଛେ କିଏ ଜାଣିଛେ। ତ ସେଥିର୍ଲାଗି ଯେନ୍ଟା ଫ୍ରିନେ ହଉଛେ, ଇନକମ୍ କରିପାରବେ। ଆରୁ ରେଫର୍ କରି ପକଉନ୍, ଯେନ୍ଟା କି ରେଫର୍ କରୁଛନ୍ ବେଲେ ସେଥିର୍ କମିଶନ୍ ବି ଆପଣ ପାଇବେ। ତାପରେ ଗଲା ଯେନ୍ଟା କି ସ୍ପିନ୍ ଫିନ୍ ମିଲବା, ସେନ ବି ପାଇପାରବେ। ତ ଆଜିକା ଯେନ୍ ଭିଡ଼ିଓଟେ ଚାଲ ଷ୍ଟାର୍ଟ କରବା ଆଗରୁ କହୁଛେଁ ଯେ ଯେନ୍ଟା କି ମୁଇଁ ଡେସ୍କ୍ରିପସନ୍ ତଲେ ଲିଙ୍କ୍ ଦିଆହେଇଛେ ଟେଲିଗ୍ରାମ ଚ୍ୟାନେଲ୍କେ, ସେନ ଆପଣ ଜଏନ୍ କରିଥିବେ, ଯେନ୍ଟା କି ଅଫର୍ ଫଫର୍ ଯେତେ ବି ଆସବା ସେନ ଆପଣ ସବୁ ଲାଭ ଉଠେଇ ପାରବେ। ତ ଆଜିକା ଯଦି ଭିଡ଼ିଓ ଆପଣକେ ଯଦି ଭଲ୍ ଲାଗୁଛେ ବେଲେ ସାଙ୍ଗସାଥି ମାନକେ ଟିକେ ସେୟାର କରବେ, ଲାଇକ୍ ଗୁଟେ ଠୋକବେ ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ହଁ, ଆରୁ ବେଲ୍ ଆଇକନ୍କେ ଟିକେ ଆସବା ଦବେଇ ଦେବେ। ତ ଚାଲ ଭିଡ଼ିଓ ଷ୍ଟାର୍ଟ କର୍ମା। ଦେଖୁନ୍ ଫ୍ରେଣ୍ଡ, ଡେସ୍କ୍ରିପସନ୍ ତଲେ ଲିଙ୍କ୍ ଦିଆଅଛେ, ଲିଙ୍କ୍କେ କ୍ଲିକ୍ କଲା ପରେ ୱେବସାଇଟ୍କେ ପଲେଇ ଆସବେ, ଯେନ୍ଟା କ୍ରୋମ୍ ବ୍ରାଉଜର୍ ହଉ କି ବାକି ବ୍ରାଉଜର୍ ବି ଯେନ୍ଟା ବି କ୍ଲିକ୍ କରିଦେବେ। ତ ଏଇ ପ୍ରକାର ଇଣ୍ଟରଫେସ୍ଟା ଆସିଯିବା। ଇନ ଆପଣ କାଣା କରବେ, ନିଜର ମୋବାଇଲ୍ ନମ୍ବର ଦେଇଦେବେ, ଯେନ୍ଟାକି ମୁଇଁ ଦେଇ ଦଉଛେ। ଆପଣମାନେ ବି ନିଜର ମୋବାଇଲ୍ ନମ୍ବର ଦେଇକିନା ଦେଖୁନ୍, ସେଣ୍ଡ କୋଡ଼୍ ଲେଖା ଅଛି, ସେନ କ୍ଲିକ୍ କରିଦେବେ। ଯେନ୍ଟା କି OTP ଆସବା, ତାର୍ ତଲେ ଦେଖ, ପ୍ଲିଜ୍ ସେଟ୍ ଲଗଇନ୍ ପାସୱାର୍ଡ଼, ଇନ ଆପଣ ପାସୱାର୍ଡ଼ ଗୁଟେ ବି ସେଟ୍ କରିଦେବେ। ଯେନ୍ଟା କି OTP ଆସଲା, ମୁଇଁ ଫିଲ୍ଅପ୍ କରିଦେଲି। ଯେନ୍ଟା କି ପାସୱାର୍ଡ଼ ଗୁଟେ ବି ନିଜେ ବନେଇଦେବେ, ଯେନ୍ଟା କି ସୋର୍ ଲାଗି ବାଗିର୍। ଦେଖୁନ୍, କଲା ପରେ ସାଇନ୍ ଅପ୍ରେ ମାରିଦେବେ। ରେଜିଷ୍ଟର ସକ୍ସେସଫୁଲ୍ ହେଇଗଲା। ଦେଖୁନ୍, ଆପଣ ଇନ କାଣା କରବେ ଏବେ, ଯେନ୍ ମୋବାଇଲ୍ ନମ୍ବର ଦେଇଥିବେ ତ ସେ ମୋବାଇଲ୍ ନମ୍ବର ମାରିଦେବେ। ଦେଖୁନ୍, ମୋର୍ ତଲେ ସେଭ୍ ଆସୁଛେ ଅଲରେଡ଼ି, ତ ଆସିଗଲା। ମୋବାଇଲ୍ ନମ୍ବର ଦେଇ ଦଉଛେ, ଆପଣ ବି ନିଜର ମୋବାଇଲ୍ ନମ୍ବର ଦେଇଦେବେ। ନିଜର ପାସୱାର୍ଡ଼ ଦେଇଦେବେ, ଯେନ୍ଟା କି ଏବେ କରିଥିଲେ ସେ ପାସୱାର୍ଡ଼ ଦେଇଦେବେ, ଫିର୍ ଲଗ୍ଇନ୍ ହେଇଯିବେ। ଆସଲା ପରେ I agri କରିଦେବେ। ସେ ପାସୱାର୍ଡ଼ କରିପାରନ୍, ନାଇଁ ବି କରିପାରନ୍, ଆପଣଙ୍କ ଇଚ୍ଛା। ଦେଖୁନ୍, ବ୍ୟାକ୍ କରିଦେବେ। ଆସଲା ପରେ ଆପଣ କାଣା କରବେ, ଦେଖୁନ୍, ଯେନ୍ଟା କି ମାଇ ଲେଖା ହେଇଛେ, ମାଇକେ ଯିବେ। ମାଇକେ କ୍ଲିକ୍ କଲା ପରେ ଦେଖୁନ୍, ଆପଣକେ ଇଲ ଦେଖୁଛେ ଜିରୋ। ତ ଆପଣ ଇଲ ସାଇନ୍ ଅପ୍ରେ ଏକା 50 ଟଙ୍କା ମିଲବା। ଆପଣ କାଣା କରବେ, ଯେନ୍ଟା କି ଦେଖୁନ୍ ଭେରିଫାଏଡ଼୍ ଲେଖା ହେଇଛେ, ଆପଣ ଇନ ଯିବେ। ଇନକେ ଯେନ୍ଟା କି ଆପଣଙ୍କର ରିଏଲ୍ ନାଁ ଦେଇଦେବେ, ଯେନ୍ଟା କି ବ୍ୟାଙ୍କ ଆକାଉଣ୍ଟ ନାଁ ଅଛେ, ସେନ ଦେଇଦେବେ। ଯେନ୍ଟା କି ମୁଇଁ ଦେଇ ଦଉଛେ। ରିଏଲ୍ ନାଁ ଦେଇଦେବେ, ଯେନ୍ଟା କି ଆଇଡେଣ୍ଟିଟି ନମ୍ବର, ଆପଣ କିଛି ବି ଯେନ୍ଟା କି ଆଧାର କାର୍ଡ଼, ପାନ୍ କାର୍ଡ଼ ଯାହା ବି ଗୁଟେ ଦେଇଦେବେ। ତ ମୁଇଁ ଦେଇ ଦଉଛେ, ଯେନ୍ଟା କି ଫେକ୍ ବି ଦେଇଦେବେ। ଯଦି ରିଏଲ୍ ଦେଲେ ଭଲ୍ କଥା, ଫେକ୍ ବି ଚଲୁଛେ। ଫେକ୍ ମୁଇଁ ଯେନ୍ଟା କି ଫେକ୍ ଗୁଟେ କରିଦଉଛେ। ଦେଲା ପରେ ଦେଖ, ତଲେ କ୍ଲିକ୍ କରିଦେବେ, ସକ୍ସେସଫୁଲ୍ ହେଇଗଲା ଭେରିଫାଏଡ଼୍। ତ ତାପରେ କାଣା କରବେ କି, ଦେଖୁନ୍, ଇନ ବ୍ୟାଙ୍କ ଆକାଉଣ୍ଟ ବାଇଣ୍ଡିଂ ବୋଲୁଛେ, ଇନ କ୍ଲିକ୍ କରବେ। ନିଜର ବ୍ୟାଙ୍କ ଆକାଉଣ୍ଟ ଗୁଟେ, ବ୍ୟାଙ୍କ ଆକାଉଣ୍ଟ ହେନ କ୍ଲିକ୍ କରିକିନା ନିଜର ଆକାଉଣ୍ଟ ନମ୍ବର ଦେଇଦେବେ। ଦେଖ, ନାଁ ତ ପଲେଇ ଆସଲା ନା। ତ ମୁଇଁ ଯେନ୍ଟା ପେଟିଏମ୍ ପେମେଣ୍ଟ ବ୍ୟାଙ୍କ ଦଉଛେ ଆକାଉଣ୍ଟ ନମ୍ବର। ନା ସିଲେକ୍ଟ କରା ବୋଲୁଛେ କେନ୍ ବ୍ୟାଙ୍କ। ପେମେଣ୍ଟ ବ୍ୟାଙ୍କ କରିଦେଉଛେଁ। IFSC code ମାଗବା। ଦେଖବେ, ଭଲସେ ଦେଖବେ, ଯେନ୍ତା କି ଆକାଉଣ୍ଟ ଫାକାଉଣ୍ଟ ଠିକ୍ ଅଛେ, କେନ୍ତା ଇନ ଏକା ପଇସା ମିଲବା। ସକ୍ସେସଫୁଲ୍ ଦେଖୁନ୍, ପଲେଇ ଆସଲା 100 ଟଙ୍କା। ଆପଣ ଇନ ଇନକମ୍ କେନ୍ତା କିନା କରବେ, ବୁଝଲେ କି ନି? ଆପଣ ଗୁଟେ ଫିଙ୍ଗର ପ୍ରିଣ୍ଟ ଦେଇକିନା ଯେନ୍ତା କି ଇନକମ୍ କରିପାରବେ। ଇନ ଯିବେ, ହୋମ୍କେ ଗଲା ପରେ ଲଟେରୀ ବି ଅଛେ, ଯେନ୍ଟା କି ଆପଣକେ ମିଲବା, ଯେନ୍ଟା କି ଗୁଟେ ରେଫର୍, ଜଣେ ରେଫର୍ କରୁଛନ୍ ବେଲେ ସେଟା ଲଟେରୀ ମିଲବା ଆପଣକେ। କେତେ ଯାହା ବି ଯେତେ ସେନ ଆସବା। ତ ଦେଖ, ସାଇନ୍ ଇନ୍, ଦେଖ, ସାଇନ୍ ଇନ୍କେ ଯିବେ, ଯେନ୍ଟା କି ଆପଣ କାଣା କରବେ, ଇନ ଟ୍ୟାପ୍ କରିଦେବେ। ଦେଖୁନ୍, ଆପଣକେ ଇନ 13 ଟଙ୍କା ଆସିଗଲା। କିଛି ନି, ଆପଣ ଇନ ଟ୍ୟାପ୍ କରବେ, ଡେଲି ଟ୍ୟାପ୍ କରବେ, ଆପଣକେ ଇନ ପଇସା ମିଲିଯାଏ। ଦେଖୁନ୍, ଇନ 50 ମିଲିଥିଲା, 13 ଟଙ୍କା ଆସଲା। ଖାଲି କ୍ଲିକ୍ କରିଦେବେ, ଯେନ୍ଟା ଫିଙ୍ଗର ପ୍ରିଣ୍ଟ କ୍ଲିକ୍ କଲା ପରେ ଆପଣ କାଣା କରବେ, ଆପଣଙ୍କର କିଛି କାମ ନାଇଁ ନା, ଖାଲି ଡେଲି ଚେକିଂ କରବେ। ଦେଖୁନ୍, ପେମେଣ୍ଟକେ ବି ଦେଖେଇ ଦଉଛେ, ସାଙ୍ଗେ ସାଙ୍ଗେ ଇନକ୍ରିଜ୍ ହେଇଯିବା, 63 ହେଇଗଲା। ତ ଏନ୍ତା କରିକିନା ଯଦି ଆପଣ ଇନ ରେଫର୍ ବି ଯେନ୍ଟାକି ଦେଖେଇ ଦଉଛେ, ଇନଭାଇଟ୍ ଫ୍ରେଣ୍ଡକେ ଯିବେ, ସେନ ଗଲା ପରେ ଦେଖୁନ୍, ନିଜର ଲିଙ୍କକେ ସେୟାର କରବେ। ଆପଣ ଯେତେଟା କରିପାରନ୍, ସେ କମିଶନ୍ ମିଲବା। ଯଦି ଆପଣ ଯେତେ ରେଫର୍ କରୁଛନ୍, ସେଥିରୁ ଏକ କମିଶନ୍ ଯଦି ମିଲବା, ତ ଆପଣକେ ଇନ କାଣା ମିଲବା କି ଡେଲି ଯେନ୍ଟା କି ଚେକିଂ, ସାଇନ୍ ଇନ୍ ଯେନ୍ଟା କହେସନ୍, ସେନ ଆପଣ କରବେ, 13 ଟଙ୍କା, 15 ଟଙ୍କା ଯାହା ବି ଆପଣକେ ଡେଲି ମିଲବା। ସେନ ଆପଣଙ୍କର ଇନକମ୍ ଏକା ଅଛେ। ତ ରେଫର୍ କରିକିନା ବି କରବେ। ଯଦି ରେଫର୍ ଜଣେ କରୁଛନ୍ ବେଲେ ଆପଣକେ ଇନକେ ଯେନ୍ଟା କି ସ୍ପିନ୍ ବି ମିଲବା। ସେନକେ ଆପଣ ଯେତେ ବି ପଡ଼ିପାରେ, ଯେନ୍ଟା କି 5000, 200, 300, ଯାହା ବି ଯେତେ ଆସବା, ଯେନ୍ଟା କି ସ୍ପିନ୍ କରିପାରବେ। ତ ଇନକେ ଆପଣ ଦେଖୁନ୍, ଯଦି ଚାହେଁବେ ବେଲେ ଇନଭେଷ୍ଟ ବି କରିପାରବେ। ମୁଇଁ ଦେଖେଇ ଦଉଛେଁ, ଯେନ୍ଟା କି VIP Excel ଇନ ଯିବେ, ଉପରେ କ୍ଲିକ୍ କରିଦେବେ। ଦେଖୁନ୍, ଇନ ଆପଣକେ ଦେଖଉଛେ ଇନଭେଷ୍ଟ ନାଉ। ଯଦି ଆପଣମାନେ ଇନଭେଷ୍ଟ କରୁଛନ୍, ଯେନ୍ଟା କି ଲେଖା ହେଇଛେ ଦେଖୁନ୍, ଆପଣ ଯଦି 1000 କରୁଛନ୍ ବେଲେ ଆପଣ କାଣା ଇନ ଆସବା କି 1000 କରୁଛନ୍ ବେଲେ ଡେଲି 25 ଟଙ୍କା ଲେଖା ମିଲବା। ଆପଣ ଯଦି ଦେଖୁନ୍, 1000 ଯଦି କରୁଛନ୍ ବେଲେ 3 ଦିନ ପତେ ଆପଣ ଇନକେ ୟୁଜ୍ କରିପାରବେ। 3 ଦିନ ସାଙ୍ଗେ ସାଙ୍ଗେ ୱିଡ୍ର କରିଦେବେ, ଯେନ୍ଟା କି ବ୍ୟାଙ୍କ ନେ ଆକାଉଣ୍ଟ ଦେଇଥିବେ, ସେନ ଏକା ୱିଡ୍ର ହେଇଯିବେ। 3 ଦିନ ଆପଣ 25 25 ହେଲେ 75 ଲାଭ ଅଛେ। ତ ମୁଇଁ କହେବି ଯେ ଆପଣ ଯେନ୍ଟା ଫ୍ରି ନେ ଦଉଛେ, ସାଇନ୍ ଇନ୍ କରିକିନା ଏକା କରୁନ୍। ଆଜିକାଲି ଆପ୍ସ ମାନେ ବିଶ୍ୱାସ ବି ନାଇଁ କିଛି, ନିଜର ହାତ ଲଗେଇକିନା କରବାକେ ନାଇଁ ସେ। ଏବେ 2 ଦିନ ଚାଲବା, ତମେ ଇନଭେଷ୍ଟ କରିଥିବା ବେଲେ ଆର୍ ପଛେ ପଇସା ନେଇକରି ଠକି କରି ବି ପଲେଇ ଯିବା। ହେଥିଲାଗି ଯେନ୍ଟା କି ପେମେଣ୍ଟ ପ୍ରୁଫ୍ ବି ଦଉଛେ ଆପ୍ସରେ, ତ ଆପଣ କାଣା କରିବେ, ଯେନ୍ଟା କି ଫ୍ରିରେ ମିଲୁଛେ, ଯେନ୍ଟା କି ଚେକିଂ କରିକିନା ସେ ଫିଙ୍ଗର ପ୍ରିଣ୍ଟ ଖଣ୍ଠଟେ ଦେଇକିନା ସେନ ଚେକିଂ କରିକିନା ଏକା ପଇସା କରୁନ୍। ଯେନ୍ଟା କି 13 ଟଙ୍କା, 15 ଟଙ୍କା ଯାହା ବି ମିଲୁଛେ, ସେନକା ଇନକମ୍ କରି ଆପଣ ଯଦି ଯେତେଟା ରେଫର୍ କରିପାରୁଛନ୍ ବେଲେ ସେଥିରେ ଆପଣ ଇନକମ୍ କରିପାରବେ। ତ ଇନଭେଷ୍ଟ ନାଇଁ କରବେ, ଫ୍ରିରେ ଯେନ୍ଟା ହଉଛେ ବେଲେ କରବେ। ଦେଖୁନ୍, ପରେ କାଣା କହେବି ଭାଇ, ତମର ଆପ୍ଲିକେସନ୍ ମୁଇଁ ଭିଡ଼ିଓ ଦେଖିକିନା କଲି, ଇନଭେଷ୍ଟ କଲି, ମକେ ଲାଷ୍ଟ ପଇସା ନାଇଁ ମିଲବାର୍। ଦେଖୁନ୍, ଯେନ୍ ମାନେ ବି ଉଠେଇଛନ୍ ସକ୍ସେସଫୁଲ୍ ଦେଖୁଛନ୍, ତଲେ ବି ଦେଖୁନ୍, ଇନକେ କଂଗ୍ରାଚୁଲେସନ୍, 112 ଟଙ୍କା ସକ୍ସେସଫୁଲ୍ ଇନଭେଷ୍ଟ କରିଛନ୍। ଇଟା କେନ୍ 4000 କରିଛେ, ତ ଏତ୍କି ସକ୍ସେସ୍ ହେଲା, ଇଟା ମାନେ ଏକା ଦେଖଉଛେ। ତ ଏବେ ନୂଆ ନୂଆ ଆପ୍ଲିକେସନ୍ ଆସିଛେ, ପଇସା ବି ଦଉଛେ। ତ ଚାଲବା, କେତେ ଦିନ ଚାଲବା ସେଟା ତ କହି ନି ହୁଏ, ଗ୍ୟାରେଣ୍ଟି ଏକା ନାଇଁ। ସେଥିର୍ଲାଗି ଯେନ୍ଟା ଇନଭେଷ୍ଟ ଦଉଛେ ଫ୍ରିରେ, ସେଟା କର, ଇନଭେଷ୍ଟ ଏକା ନାଇଁ କର। ମୁଇଁ କହେବା କଥା ହେଲା ସେଟା। ତ ଆପଣମାନେ କାଣା କରବେ, ଏତ୍କି ରହେଲେ ଆପଣ ଇନ ଯିବେ, ହୋମ୍କେ ଗଲା ପରେ ଦେଖୁନ୍ ଡେଲି ଆସବେ, ଇନକେ ଟଚ୍ କରିଦେବେ, ଯେନ୍ଟା କି ଟଚ୍ କରିଦେଲା ପରେ ଆପଣକେ ଇନକେ ମିଲିଯିବା 13 ଟଙ୍କା, 15 ଟଙ୍କା ଯାହା ବି ସେନ ଯେତେ ହେବା, ଇନ ମେନ୍କେ ଆସିଯିବା। ଆପଣ ୱିଡ୍ର, ବାକି ୱିଡ୍ରକେ ମୁଇଁ ଯଦି ଏତେ ଟଙ୍କା ବୋଲିକିନା କହିଦେଲି ବେଲେ ଆପଣଙ୍କ ଇଚ୍ଛା ସେଟା ଯଦି ସାଇନ୍ ଇନ୍ କରବାକେ ଇଚ୍ଛା ଲାଗୁଛେ ବେଲେ ଫ୍ରିରେ ଯେନ୍ଟା କି ଦଉଛେ, ପେମେଣ୍ଟ ବି ଦଉଛେ, ତ ସେଟା ଫ୍ରିରେ କରବାକେ ଚାହୁଁଛନ୍ ବେଲେ ବେଶୀ ଟାଇମ୍ ଲାଗିଯିବା ମାତର୍। ଆପଣ ଯଦି ଏଥି ଯଦି ଭଲ୍ ଅଛେ ବୋଲିକିନା କରବେ ବେଲେ ତ ଆପଣଙ୍କର ଇଚ୍ଛା କରିପାରନ୍। ତ ମିନିମମ୍ ୱିଡ୍ର, ଆପଣ ୱିଡ୍ର କେନ ଯିବେ, ସବୁ ତ ବ୍ୟାଙ୍କ ବି ଦେଇଛନ୍ ନା ବାଇଣ୍ଡ କରି। ତ ଆପଣ କାଣା କରବେ ଦେଖୁନ୍, ମାଇକେ ଗଲା ପରେ ଦେଖ ଇନ ୱିଡ୍ର ଲେଖା ଅଛି, ଇନ କ୍ଲିକ୍ କରବେ। ଇନ ତ ଆମାଉଣ୍ଟ ପଲେଇ ଆସ୍ବା। ଇନ ତ ସବୁ ଡିଟେଲ୍ ଦିଆ ହେଇଛେ ନା। ଇନକେ ସିଲେକ୍ଟ କରିଦେବେ, କନଫର୍ମ ପଲେଇ ଆସ୍ଲା। ଯେନ୍ଟାକି ୱିଡ୍ର ଆମାଉଣ୍ଟ ଯଦି ଦେବେ ଇନକେ, ତ ମିନିମମ୍ ୱିଡ୍ରଲ୍ ଅଛେ 1000 ଟଙ୍କା। ନାଇଁ, 1000 ବୋଲିଦେଲେ କମ୍ ସେ କମ୍ ଯଦି 3 ମାସ୍ ରେଫର୍ ଯଦି ନାଇଁ କରିପାରୁଛନ୍ ବେଲେ 3 ମାସ୍ ଲାଗିଯିବା। ଏତେ ବୋଲୁଛନ୍ ବେଲେ ଆପଣଙ୍କ ଇଚ୍ଛା, ସେଥିର୍ ଲାଗି କହୁଛେଁ, ୱିଡ୍ର ଅଛେ ଏତ୍କି। ଯଦି ଆପଣ ଇନ 15 ଦିନେ ବି ଆପଣ କରିପାରବେ। ଯଦି ରେଫର୍ କରିଛନ୍, 10ଟା ଲୋକକେ କରିପାରୁଛନ୍, ସେମାନେ କରବେ, ସେଥିରୁ କମିଶନ୍ ପାଇବେ। 10ଟା ରେଫର୍ ଯଦି କରିପାରୁଛନ୍, ଆରାମସେ 15 ଦିନେ, 20 ଦିନେ, ମାସେ ଭିତରେ ଏକା ଯଦି ଦୁଇଟା କରୁଛେ ବେଲେ ବି ଆପଣ 1000 ପଲେଇ ଆସ୍ବା। ଯଦି ଆର୍ 20ଟା କରୁଛେ ବେଲେ ଆର୍ 15 ଦିନେ ବି ଏମିତି ହେଇଯିବା। ତ ଏଟା ଆପଣଙ୍କ ଇଚ୍ଛା। ମିନିମମ୍ ୱିଡ୍ର ଅଛେ ହେଲା 1000 ଟଙ୍କା, ବେଶୀ ହେଇଛେ, ମୋର୍ ଜାନବାରୁ ବେଶୀ ଅଛେ। ଯଦି ସାଧା ଲୋକ୍ ଯେନ୍ଟାକି ନ୍ୟୁ ୟୁଜର୍, କାହାକେ ରେଫର୍ ନାଇଁ କରିପାରୁଛନ୍ ବେଲେ ସେମାନକେ ଟିକେ ଖୁବ୍ ଲାଗ୍ବା, ଯେନ୍ଟାକି ଏତ୍କି ଦିନ୍ କେତେ ହେଲେ କରବି ବୋଲିକିନା ଭାବବେ। ତ ସେଥିର୍ଲାଗି ଯଦି ରେଫର୍ କରିପାରୁଛନ୍ ବେଲେ ଆପଣମାନଙ୍କର୍ ଲାଗି ଭଲ୍ ହେବା। ଏତ୍କି ଏକା ଗୁଟେ କ୍ଲିକ୍ କରି ସାଇନ୍ ଇନ୍ କରିକିନା ଏକା ଆପଣକେ ଇନକେ ପଇସା ମିଲିଯିବା। ଇନଭେଷ୍ଟ ନାଇଁ କରବେ, ଇନଭେଷ୍ଟ କରବାର ଅଛେ ବେଲେ ଆପଣ କରିପାରନ୍। ବାକି ନାଇଁ ଦା ତମର୍ ଭିଡ଼ିଓରେ ଦେଖିକିନା ଇନଭେଷ୍ଟ କଲି ବୋଲିକିନା ପଛେ କାଣା କହେବେ। ତ ଯେନ୍ଟା ଫ୍ରି ନାଇଁ ଦଉଛେ ସେଟା ଡେଲି ଚେକିଂ କର। ଯଦି 3 ମାସ୍ ୱେଟ୍ କରିପାରୁଛେ ବେଲେ, ରେଫର୍ ନାଇଁ କରୁଛନ୍ ବେଲେ 3 ମାସ୍ ୱେଟ୍ କରବାର୍ ପଡ଼ବା, ରେଫର୍ କରୁଛନ୍ ବେଲେ 15-20 ଦିନେ ଆପଣଙ୍କର୍ ଆକାଉଣ୍ଟରେ ହେଇଯିବା 1000 ଟଙ୍କା। ଆଉ ଯଦି 15-20 କରିଦଉଛନ୍, 10 ଦିନେ ଆପଣଙ୍କର୍ ପଇସା ହେଇଯିବା। ତ ହେନ୍ତା କିଛି ନାଇଁ ନା, ତ ଆପଣଙ୍କର୍ ଇଚ୍ଛା। ଦେଖୁନ୍, ଆପଣକେ ଇନ ସାଇନ୍ ଅପ୍ରେ ମିଲିଯାଉଛେ 50 ଟଙ୍କା। ତାପରେ ଯେନ୍ଟା ଡେଲି ଚେକିଂ ଆସ୍ବା ସେଟା। ତ ଆପଣ ଯଦି ଭିଡ଼ିଓ ଯଦି ଆପଣକେ ଭଲ୍ ଲାଗୁଛେ ବେଲେ ଭିଡ଼ିଓକେ ସେୟାର କରବେ ସାଙ୍ଗସାଥି ମାନକେ। ଯାହା ବି ହଉଛେ, ତ ଆପଣ ଯଦି ଭିଡ଼ିଓ ଭଲ୍ ଲାଗୁଛେ କି ନାଇଁ ଲାଗୁଛେ ସବୁ କମେଣ୍ଟ କରବେ। ତ ତେବେ ତ ମୁଇଁ ଜାଣବି ଯେ କେନ୍ତା ଭିଡ଼ିଓ ଯଦି ଆପଣମାନେ ଜଗରୁଛନ୍ ସେ କଥା ବି କହେବେ, ସବୁ କମେଣ୍ଟ କରବେ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, ସେୟାର କରବେ, ଆର୍ ମୋ ଚ୍ୟାନେଲ୍କେ ଯେନ୍ଟାକି ସବସ୍କ୍ରାଇବ୍ ଟିକେ କରିଦେବେ। ଆଜି ଲାଗି ଭିଡ଼ିଓ ଏତ୍କି, ଧନ୍ୟବାଦ।